ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। କଟକର ଐତିହାସିକ ବାଲିଯାତ୍ରା ଆଏଜଠାନୁ ହେଲା ମୂଲ୍। ଉଦ୍ଘାଟନ କଲେ ମୁଖ୍ୟମନ୍ତ୍ରୀ। ପବିତ୍ର କାର୍ତ୍ତିକ ପୁନି ଅବସରେ ରାଏଜେ ନୌବାଣିଜ୍ୟ ପରମ୍ପରା ଅନୁସାରେ ନଦୀ ଆର୍ ବନ୍ଧମାନକେ ଲୁକେ ଭସାଲେ ଡଙ୍ଗା। ପୁରୀ ଶ୍ରୀମନ୍ଦିରନ ରାଜରାଜେଶ୍ୱର ଆର୍ ସୁନାବେଶ ଥି ଦର୍ଶନ ଦେଲେ ମହାପ୍ରଭୁ। ଇ ବଛର ଖରିଫ ଋତୁ ଲାଗି ଧାନ କୁଇଣ୍ଟାଲ ପିଛା ସର୍ବନିମ୍ନ ସହାୟକ ମୂଲ୍ୟ 69 ଟଙ୍କା ବଢ଼ାଲେ ସରକାର। ଆଉର୍ ଦେଶେ ପାଲିତ ହେଉଛେ ଶିଖ ଧର୍ମଗୁରୁ ଗୁରୁ ନାନକଙ୍କର ଜୟନ୍ତୀ। ଏଥର ପୂରା ଖବର। କାର୍ତ୍ତିକ ପୁନି ଅବସରେ ଆଏଜଠାନୁ କଟକର ଐତିହାସିକ ବାଲିଯାତ୍ରା ମୂଲ୍ ହେଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କାର୍ଯ୍ୟକ୍ରମକେ ବିଧିବଦ୍ଧ ଭାବେ ଉଦ୍ଘାଟନ କରିଛନ୍। ଭାରତନ ଅବସ୍ଥାପିତ ଇଣ୍ଡୋନେସିଆ ରାଷ୍ଟ୍ରଦୂତ ସୁଶ୍ରୀ ଇନା ଏଚ୍ କୃଷ୍ଣମୂର୍ତ୍ତି ଇ ବଛର ବାଲିଯାତ୍ରା ଥି ସମ୍ମାନିତ ଅତିଥି ଭାବେ ଯୋଗ ଦେଇଛନ୍। ସମାରୋହ ଥି ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜଙ୍କର ସହିତେ କଟକର ସାଂସଦ ଆର୍ ବିଧାୟକମାନେ ଯୋଗ ଦେଇଛନ୍। 8 ଦିନ ଧରିକରି ହେବାରକେ ଥିବାର ଓଡ଼ିଶାର ଐତିହ୍ୟ, କଳା, ସଂସ୍କୃତି, ମନୋରଞ୍ଜନ, ଖାଦ୍ୟ, ହସ୍ତଶିଳ୍ପ, ବ୍ୟବସାୟ ଆଉ ବାଣିଜ୍ୟ ମହୋତ୍ସବ ଥି ଦେଶ ବିଦେଶନୁ ପର୍ଯ୍ୟଟକମାନଙ୍କର ଭିଡ଼ ଜମସି। ଐତିହାସିକ ବାଲିଯାତ୍ରା ଆଉ ବୋଇତ ବନ୍ଦାଣ ଅବସରେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏଜ୍ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ବାଲିଯାତ୍ରା ଓଡ଼ିଶାର ଗୌରବମୟ ସାମୁଦ୍ରିକ ବାଣିଜ୍ୟ ପରମ୍ପରା ଆଉ ସାଂସ୍କୃତିକ ଐତିହ୍ୟର ପ୍ରତୀକ ଆଏ ବୋଲି ରାଷ୍ଟ୍ରପତି ସାମାଜିକ ଗଣମାଧ୍ୟମ ଥି ଉଲ୍ଲେଖ କରିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଇ ଅବସରେ ଶୁଭେଚ୍ଛା ଜନେଇକରି ଭାରତୀୟ ସଂସ୍କୃତି ଆର୍ ଆଧ୍ୟାତ୍ମିକତା ସହିତେ ଯୁଡ଼ି ହେଇକରି ଥିବାର ଇ ଦିବ୍ୟ ଅବସର ସମକର ଜୀବନେ ସୁଖ ଶାନ୍ତି ଆନିଦଉ ବୋଲି କହିଛନ୍। ରାଜ୍ୟପାଳ ଡକ୍ଟର ହରିବାବୁ କମ୍ବମପାଟି ଇ ପରମ୍ପରା ଓଡ଼ିଶାର ଗର୍ବ ଆଉ ସଂସ୍କୃତିର ଜୀବନ ସ୍ପନ୍ଦନ ବୋଲି କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ବୋଇତ ବନ୍ଦାଣ ଅବସରେ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇକରି କହିଛନ୍, ନୌବାଣିଜ୍ୟ ଆମର ପରମ୍ପରା, ସଂସ୍କୃତି ଆର୍ ଗରିମାମୟ ଅତୀତର ପରିଚୟ ଆଏ। ଆଏଜ୍ ସାରା ରାଏଜେ ପବିତ୍ର କାର୍ତ୍ତିକ ପୁନି ପାଲିତ ହେଉଛେ। ଗଲା ରାଏତ୍ ସାରା ଜାଗା ଜାଗା ଭଜନ କୀର୍ତ୍ତନ ହେଇଥିଲା। ତାର୍ ସାଙ୍ଗେ ଓଡ଼ିଶାର ପୂର୍ବାପାତିର ନୌବାଣିଜ୍ୟକେ ସୁର୍ତ୍ତା କରିକରି ଲୁକେ ପହ ପହନୁ ନଦୀ, ବନ୍ଧ ଆର୍ ଜୋର୍ମାନକେ ବୁଡ଼ ପକେଇକରି କଦେଲ ପଟୁଆ, କାଗଜ ଆର୍ ସୋଲ୍ ଥି ତିଆରି ଡଙ୍ଗା ଭସେଇଛନ୍। ସେନ୍ତା ଧରମ୍ ମାସ କାର୍ତ୍ତିକର ଉଜଲ ପଖର ଏକାଦଶୀନୁ ପୁନି ତକ୍ ହେଉଥିବାର ପଞ୍ଚକ ବ୍ରତ ଆଏଜ୍ ଶେଷ ହେଇଛେ। ଇ ଅବସରେ ଗୁଡ଼ିମାନକେ ଲୁକେ ଦେ ଦେବତାଙ୍କର ଦର୍ଶନ କରିଛନ୍। କାର୍ତ୍ତିକ ପୁନି ଅବସରେ ଆଏଜ୍ ପୁରୀ ଶ୍ରୀମନ୍ଦିରନ ଶ୍ରୀଜୀଉମାନେ ରାଜରାଜେଶ୍ୱର ସୁନାବେଶ ଥି ଭକ୍ତମାନକୁ ଦର୍ଶନ ଦେଉଛନ୍। ହେଥିର୍ ଲାଗି ଶ୍ରୀମନ୍ଦିରନ ଶ୍ରଦ୍ଧାଲୁଙ୍କର ଖୁବ୍ ଭିଡ଼ ହେଇଛେ। ସେଆଡ଼େ ଆଏଜ୍ ପହ ପହନୁ ଲାଖ ଲାଖ ଶ୍ରଦ୍ଧାଲୁ ମହୋଦଧି ସାଙ୍ଗେ ଶ୍ୱେତଗଙ୍ଗା, ନରେନ୍ଦ୍ର, ମାର୍କଣ୍ଡେୟ ଆର୍ ଇନ୍ଦ୍ରଦ୍ୟୁମ୍ନ ତୀର୍ଥ ପୁଷ୍କରିଣୀନ ବୁଡ଼ ପକେଇଥିଲେ। ସେଆଡ଼େ ପୁରୀନ ମାସେ ଧରିକରି ଚାଲିଥିବାର ହବିଷ୍ୟାଲୀମାନଙ୍କର କାର୍ତ୍ତିକ ବ୍ରତ ଭିଲ୍ ଆଏଜ୍ ଶେଷ ହେଇଛେ। ପାରାଦୀପ ବନ୍ଦର ସାରା ଭାରତର ନୌବାଣିଜ୍ୟ କ୍ଷେତ୍ରକେ, ଅର୍ଥନୈତିକ ସ୍ତରକେ ବରକସ୍ କରୁଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ପାରାଦୀପ ବନ୍ଦରନ ଆଏଜ୍ ହେଇଥିବାର ବୋଇତ ବନ୍ଦାଣ ଉତ୍ସବ ଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ପାରାଦୀପ ବନ୍ଦର ଆଧୁନିକ ଓଡ଼ିଶାର ପ୍ରଗତିର ପ୍ରବେଶ ପଥ ଆର୍ ଅର୍ଥନୀତିର କୋଣାର୍କ ଆଏ। 2025 ମସିହା ଥି ପଣ୍ୟ ପରିବହନ କ୍ଷମତା 150 ନିୟୁତ ଟନ୍‌କେ ପହୁଞ୍ଚେଇକରି ପାରାଦୀପ ବନ୍ଦର ଆଏଜ୍ ଭାରତର ସବୁନୁ ବଡ଼ ବନ୍ଦରର ମାନ୍ୟତା ପାଇପାରିଛେ। ମେରିଟାଇମ୍ ଇଣ୍ଡିଆ ଭିଜନ 2030 ଅନୁସାରେ ବଛରକ 300 ନିୟୁତ ଟନ୍ ଆର୍ ବିକଶିତ ଭାରତ 2047 ଯୋଜନା ଥି ପାରାଦୀପ ବନ୍ଦରକେ ଗୁଟେ ବଡ଼ ବନ୍ଦର ଭାବେ ଗଢ଼ାଯିବାର ସହିତେ ପଣ୍ୟ ପରିବହନ କ୍ଷମତା 500 ନିୟୁତ ବଢ଼ାବାର ଲକ୍ଷ୍ୟ ରଖାଯାଇଛି ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଗ୍ରୀନ ହାଇଡ୍ରୋଜେନ ହବ୍ ହେବା ପାଇଁ ଏ ପାରାଦୀପକୁ ଭାରତ ବର୍ଷର ତିନୋଟି ବନ୍ଦର ଭିତରେ ଏଠି ସ୍ୱତନ୍ତ୍ର ଭାବରେ ଆମ ପାରାଦୀପକୁ ମଧ୍ୟ ଭାରତ ସରକାର ସ୍ୱତନ୍ତ୍ରତା ଏଇ ନିକଟରେ ଦେଇଛନ୍ତି। ସେଥିରେ ଆପଣଙ୍କର ଗ୍ରୀନ ହାଇଡ୍ରୋଜେନ ହବ୍ ହେବା ପାଇଁ ଯାଉଛି, ସେଥିରେ 40,000 କୋଟି ଟଙ୍କାର ଇନଭେଷ୍ଟମେଣ୍ଟ ହେବା ପାଇଁ ମଧ୍ୟ ଯାଉଛି। ଭାରତ ସରକାରଙ୍କର ଯୋଉ ଉଦ୍ୟମରେ ନାଫ୍ତା କ୍ରାକର ପ୍ରୋଜେକ୍ଟ ସହ ଡାଉନ ଷ୍ଟ୍ରିମ୍ ପେଟ୍ରୋକେମିକାଲ କମ୍ପ୍ଲେକ୍ସ ଯୋଉ ଏଠି ପାରାଦୀପରେ ହେବା ପାଇଁ ଯାଉଛି, ଏଥିରେ 80,000 କୋଟି ଟଙ୍କାର ପୁଞ୍ଜି ନିବେଶ ଏ ପାରାଦୀପରେ କରାଯାଉଛି। ସମ୍ବଲପୁର ସହର ସହିତେ ଜିଲ୍ଲାର ସବୁଆଡ଼େ କାର୍ତ୍ତିକ ପୁନି ପାଲିତ ହେଉଛେ। ପହ ପହନୁ ସମ୍ବଲପୁରର ମହାନଦୀ ଘାଟମାନକୁ ଡଙ୍ଗା ଉହ୍ଲାବାର୍‌କେ ଲୋକଙ୍କର ଭିଡ଼ ଜମିଥିଲା। ସହରର ମନ୍ଦିରମାନକୁ ଶ୍ରଦ୍ଧାଲୁଙ୍କର ଭିଡ଼ ହେଇଥିଲା। ଜାଗା ଜାଗା ହେଇଥିବା ନାମଯଜ୍ଞ ଆଏଜ୍ ବଢ଼ିଥିଲା। ଶ୍ରୀ ଶ୍ରୀ ବ୍ରହ୍ମପୁରା ମନ୍ଦିରନ ଚତୁର୍ଦ୍ଧା ମୂର୍ତ୍ତି ରାଜରାଜେଶ୍ୱର ବେଶ ଥି ଭକ୍ତମାନକୁ ଦର୍ଶନ ଦେଇଥିଲେ। ସୁବର୍ଣ୍ଣପୁର ଜିଲ୍ଲାର ମହାନଦୀ, ତେଲ୍ ଆର୍ ଅଙ୍ଗନଦୀର ସଙ୍ଗମ ସ୍ଥଲ ରାମେଶ୍ୱର ସ୍ୱର୍ଣ୍ଣପ୍ରୟାଗ ଘାଟ, ବିନକା ପାପକ୍ଷୟ ଘାଟ ଆର୍ ବୀରମହାରାଜପୁରର ହରିହର ଯୋର ସହିତେ ଭିନ୍ ଭିନ୍ ଜାଗାନ ଲୁକେ ଡଙ୍ଗା ଭସେଇଥିଲେ। ଜିଲ୍ଲାର ଗୁଡ଼ିମାନକେ ଭକ୍ତମାନଙ୍କର ଜବର ଭିଡ଼ ଲାଗି ରହିଥିଲା। ବୌଦ୍ଧ ଜିଲ୍ଲାର ଐତିହାସିକ ଗନ୍ଧରାଢ଼ୀ ପୀଠ, ରାମେଶ୍ୱର ପୀଠ ସହିତେ ଦେ ଦେବତାଙ୍କର ମନ୍ଦିର ଥି ଭକତମାନଙ୍କର ଭିଡ଼ ଦେଖବାରକେ ମିଲିଥିଲା। ଦେବଗଡ଼ ସହରର ଗୋହିରୀ ବନ୍ଧନ ଲୁକେ ଡଙ୍ଗା ଭସେଇଥିଲେ। ଇତାର ସାଙ୍ଗେ ଦେବଗଡ଼ ସହର ଆର୍ ଜିଲ୍ଲାର ଭିନ୍ ଭିନ୍ ମନ୍ଦିରମାନକୁ ଭକ୍ତମାନଙ୍କର ଭିଡ଼ ହେଇଥିଲା। କାର୍ତ୍ତିକ ପୁନି ଅବସରେ ବଲାଙ୍ଗୀର ଜିଲ୍ଲାର ହରିଶଙ୍କର ଶୈବପୀଠ ଆର୍ ବରଗଡ଼ ଜିଲ୍ଲାର ନୃସିଂହନାଥନ ହଜାର ହଜାର ଶ୍ରଦ୍ଧାଲୁ ପାପନାଶିନୀ ଝରଣାନ ବୁଡ଼ ପକେଇକରି ମହାପୁରୁମାନଙ୍କର ଦର୍ଶନ କରିଥିଲେ। ଜୀବନର ଲକ୍ଷ୍ୟସ୍ଥଲକେ ପହୁଞ୍ଚିବାର ଲାଗି ଶିକ୍ଷା ହିଁ ବରକସ୍ ମାଧ୍ୟମ ଆଏ ବୋଲି ରାଜ୍ୟପାଳ ଡକ୍ଟର ହରିବାବୁ କମ୍ବମପାଟି କହିଛନ୍। ରାଜଭବନ ଠାନେ ଆଏଜ୍ ହେଇଥିବାର 17 ନମ୍ବର ଜନଜାତି ଯୁବ ବିନିମୟ କାର୍ଯ୍ୟକ୍ରମ ଥି ରାଜ୍ୟପାଳ ଓଡ଼ିଶା ସହିତେ ଭିନ୍ ଭିନ୍ ରାଜ୍ୟର ଯୁବ ପ୍ରତିନିଧିମାନଙ୍କର ସାଙ୍ଗେ ବିଚାର ବିନିମୟ କରିକରି ନିଜର ଅଧିକାର, ଦାୟିତ୍ୱ ଆର୍ ସଶକ୍ତିକରଣ ଲାଗି ଥିବାର ଭିନ୍ ଭିନ୍ ଯୋଜନା ବାବଦେ ଜୁଆନ ପିଢ଼ି ସଚେତନ ରହେବାରକେ ଆହ୍ୱାନ ଦେଇଛନ୍। ଇ ଅବସରେ ରାଜ୍ୟପାଳ ସେମାନଙ୍କର ଶିକ୍ଷା, ଭବିଷ୍ୟତ ଲକ୍ଷ୍ୟ ବାବଦେ ପଚରେଇକରି ପରାମର୍ଶ ଭିଲ୍ ଦେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଇ ବଛର ଖରିଫ ଋତୁ ବେଲକେ ଧାନ କ୍ୱିଣ୍ଟାଲ ପିଛା ଚାଷୀମାନକୁ ସର୍ବନିମ୍ନ ସାହାଯ୍ ଏମଏସପି ଅଏତକା 69 ଟଙ୍କା ଦିଆଯିବା ବୋଲି ଖାଦ୍ୟ ଯୋଗାଣ ଆର୍ ଖାଉଟି କଲ୍ୟାଣ ବିଭାଗ ତରଫୁ ସୂଚନା ଦିଆଯାଇଛେ। ବିଭାଗର ବିଜ୍ଞପ୍ତି ଅନୁସାରେ କ୍ୱିଣ୍ଟାଲ ପିଛା 3100 ଟଙ୍କା ବଦଲେ 3169 ଟଙ୍କା ଚାଷୀମାନକୁ ଦିଆଯିବା। ଗ୍ରେଡ୍ ଏ ଧାନ କ୍ୱିଣ୍ଟାଲ ପିଛା 3189 ଟଙ୍କା ଦିଆଯିବା ବୋଲି ବିଭାଗ ତରଫୁ କୁହାଯାଇଛେ। କେନ୍ଦ୍ର ସରକାର କ୍ୱିଣ୍ଟାଲ ପିଛା ବଢ଼ତି ଏମଏସପି 2369 ଟଙ୍କା ଥିର୍ କରିଥିଲା ବେଲକେ ରାଜ୍ୟ ସରକାର କ୍ୱିଣ୍ଟାଲ ପିଛା 800 ଟଙ୍କା ଇନପୁଟ ସବସିଡି ଯୁଗେଇ ଦେଇଛନ୍। ଦେଶର 25 ଲାଖ ପେନ୍ସନଭୋଗୀ ଡିଜିଟାଲ ଜୀବନ ପ୍ରମାଣପତ୍ର ଲାଗି ମୁହୁଁ ଚିହ୍ନଟ ପ୍ରକ୍ରିୟା ଅପନେଇଛନ୍ ବୋଲି କେନ୍ଦ୍ର କାର୍ମିକ, ସାଧାରଣ ଅଭିଯୋଗ ଆର୍ ପେନ୍ସନ ମନ୍ତ୍ରଣାଳୟର ରାଷ୍ଟ୍ରମନ୍ତ୍ରୀ ଡକ୍ଟର ଜିତେନ୍ଦ୍ର ସିଂ କହିଛନ୍। ନୂଆଦିଲ୍ଲୀନ ଆଏଜ୍ ଡିଜିଟାଲ ଜୀବନ ପ୍ରମାଣପତ୍ର ଅଭିଯାନର 4 ନମ୍ବର ଖେପ୍ ଶୁଭାରମ୍ଭ କରିକରି ମନ୍ତ୍ରୀ ଡକ୍ଟର ସିଂ କହିଛନ୍, ମଙ୍ଗୋଲିଆ ଆଉ ମାଲଦୀପ ସହିତେ ବହୁତଟେ ଦେଶ ଭାରତର ଇ ଅଭିଯାନକେ ପ୍ରଶଂସା କରିଛନ୍। ଇ ମାସ ଶେଷ ତକ୍ ଅଭିଯାନ ସାରା ଦେଶେ ଜାରି ରହେବା ବୋଲି କେନ୍ଦ୍ରମନ୍ତ୍ରୀ କହିଛନ୍। ଅଭିଯାନକେ ନେଇକରି ଲୁକ୍କୁ ସଚେତନ କରବାର୍ ଲାଗି ଗୁଟେ ବହି ଆର୍ ଗୁଟେ ଛୋଟ ସିନେମାକେ ମନ୍ତ୍ରୀ ଡକ୍ଟର ସିଂ ଉନ୍ମୋଚନ କରିଛନ୍। କେନ୍ଦ୍ର ଇଲେକ୍ଟ୍ରୋନିକ୍ସ ଆଉ ସୂଚନା ପ୍ରଯୁକ୍ତିବିଦ୍ୟା ମନ୍ତ୍ରଣାଳୟ ତରଫୁ ଭିନ୍ ଭିନ୍ କ୍ଷେତ୍ର ଥି ନିରାପଦ, ଅନ୍ତର୍ଭୁକ୍ତୀକରଣ ଆଉ ଦାୟିତ୍ୱର ସହିତେ କୃତ୍ରିମ ବୁଦ୍ଧିମତ୍ତାର ବ୍ୟବହାର ଲାଗି ଆଏଜ୍ ଭାରତ ଏଆଇ ଶାସନ ମାର୍ଗଦର୍ଶିକାର ଉନ୍ମୋଚନ କରାଯାଇଛେ। କେନ୍ଦ୍ର ସରକାରଙ୍କର ପ୍ରମୁଖ ବୈଜ୍ଞାନିକ ପରାମର୍ଶଦାତା ପ୍ରଫେସର ଅଜୟ କୁମାର ସୁଦ ମନ୍ତ୍ରଣାଳୟର ସଚିବ ଏସ୍ କ୍ରିଷ୍ଣାଙ୍କର ଉପସ୍ଥିତି ଥି ମାର୍ଗଦର୍ଶିକା ଉନ୍ମୋଚନ କରିଛନ୍। ଇ ମାର୍ଗଦର୍ଶିକା ଦେଶେ ଅତ୍ୟାଧୁନିକ ନୂଆ ସୃଜନକେ ତହକାବାର ସହିତେ ସୁରକ୍ଷିତ ଭାବେ ଏଆଇର ବିକାଶ ଆର୍ ବ୍ୟବହାର ଲାଗି ଗୁଟେ ବରକସ୍ ଶାସନ ଢାଞ୍ଚା ଯୁଗେଇ ଦେବା। ଆଏଜ୍ ହେଉଛେ ଶିଖ୍ ଧର୍ମର ସଂସ୍ଥାପକ ଆର୍ ପହେଲା ଗୁରୁ, ଗୁରୁ ନାନକ ଦେବଙ୍କର ଜୟନ୍ତୀ। ସାରା ଭାରତ ସହିତେ ପୁର୍ଥିର ଭିନ୍ ଭିନ୍ ଜାଗାନ ଗୁରୁ ନାନକ ଦେବଙ୍କର ଜୟନ୍ତୀକେ ପ୍ରକାଶ ପରବ ଭାବେ ପାଲନ କରାଯାଏସି। ସମ୍ବଲପୁରର ମୁଦିପଡ଼ା, ପାଞ୍ଚଗଛିଆ ଆର୍ ତିୱାରୀ ଗଲିର ଗୁରୁଦ୍ୱାରାନ ପ୍ରକାଶ ପରବ ପାଲନ କରାଯାଉଛେ। ପବିତ୍ର ଶିଖ୍ ଧର୍ମର ପ୍ରତିଷ୍ଠାତାଙ୍କର ଜନ୍ମଦିନ ଥି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ତାଙ୍କର ବାର୍ତ୍ତା ଥି କହିଛନ୍, ଗୁରୁ ନାନକଙ୍କର ଆଦର୍ଶ ଆର୍ ମୂଲ୍ୟବୋଧ ସମକୁ ଉତ୍ସାହିତ କରବାର ସହିତେ ମାର୍ଗଦର୍ଶନ ଦଉଛେ। ଇ ଉଲଗୁନେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଶିଖ୍ ଭାଇ ବହେନମାନକୁ ଶୁଭେଚ୍ଛା ଜନେଇକରି କହିଛନ୍, ଗୁରୁ ନାନକଙ୍କର ଜୀବନ ଆର୍ ବାଣୀ ସବୁବେଲେ ମାନବ ଜାତିକେ ଅମର ଜ୍ଞାନ ସହିତେ ବାଟ ଦେଖଉଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶିଖ୍ ସମ୍ପ୍ରଦାୟର ଗୁରୁ ନାନକ ଦେବଜୀ ମହାରାଜକୁ ପ୍ରଣାମ ଜନେଇଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ତାଙ୍କର ବାର୍ତ୍ତା ଥି କହିଛନ୍ ଯେ ଗୁରୁ ନାନକଙ୍କର ଉପଦେଶ ମଣିଷତ୍ୱ, ସମାନତା, ସତ୍ୟ ଆର୍ କରୁଣାର ବାଟ ଦେଖାସି। ନୂଆପଡ଼ା ବିଧାନସଭା ଉପନିର୍ବାଚନକେ ଆଉ 6 ଦିନ ବାକି ରହିଛେ। ତିନ୍ ପ୍ରମୁଖ ରାଜନୈତିକ ଦଲ ସହିତେ ଅଲଗା ଦଲ ଆର୍ ସ୍ୱାଧୀନ ପ୍ରାର୍ଥୀମାନଙ୍କର ତରଫୁ ଜୋରଦାର ପ୍ରଚାର ଚାଲିଛେ। ଭାରତୀୟ ଜନତା ପାର୍ଟିର ପ୍ରାର୍ଥୀ ଜୟ ଢୋଲକିଆ, ବିଜେଡି ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆ ଆଉ କଂଗ୍ରେସ ପ୍ରାର୍ଥୀ ଘାସିରାମ ମାଝୀ ନିର୍ବାଚନ ମଣ୍ଡଳୀର ଭିନ୍ ଭିନ୍ ଜାଗାନ ଆଏଜ୍ ପ୍ରଚାର କରିଛନ୍। ବାଲିଯାତ୍ରା ଅବସରେ ସୁବର୍ଣ୍ଣପୁର ମହାନଦୀ ଲଙ୍କେଶ୍ୱରୀ ଦରହାନ ଆନ୍ତଃଜିଲ୍ଲା ନୌଚାଳନା ପ୍ରତିଯୋଗିତା ହେଇଯାଇଛେ। ସୁବର୍ଣ୍ଣପୁର ଜିଲ୍ଲା ସହିତେ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ 80 ଝନ୍ ଜୁଆନ ପିଲା ଏଥି ଭାଗ ନେଇକରି ନୌଚାଳନା କଳାକୌଶଳ ପ୍ରଦର୍ଶନ କରିଥିଲେ। ପ୍ରତିଯୋଗିତା ଥି ସୁବର୍ଣ୍ଣପୁର ଜିଲ୍ଲା 1 ନମ୍ବର ହେଇଥିଲା ବେଲେ ବଲାଙ୍ଗୀର 2 ନମ୍ବର ଠାନ ପାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। କଟକର ଐତିହାସିକ ବାଲିଯାତ୍ରା ଆଏଜଠାନୁ ହେଲା ମୂଲ, ଉଦ୍ଘାଟନ କଲେ ମୁଖ୍ୟମନ୍ତ୍ରୀ। ପବିତ୍ର କାର୍ତ୍ତିକ ପୁନି ଅବସରେ ରାଇଜେ ନୌବାଣିଜ୍ୟ ପରମ୍ପରା ଅନୁସାରେ ନଦୀ ଆର୍ ବନ୍ଧମାନକେ ଲୁକେ ଭସାଲେ ଡଙ୍ଗା। ପୁରୀ ଶ୍ରୀମନ୍ଦିରନ ରାଜରାଜେଶ୍ୱର ସୁନାବେଶ ଥି ଦର୍ଶନ ଦେଲେ ମହାପୁରୁ। ଇ ବଛର ଖରିଫ ଋତୁ ଲାଗି ଧାନ କୁଇଣ୍ଟାଲ ପିଛା ସର୍ବନିମ୍ନ ସହାୟକ ମୂଲ୍ୟ 69 ଟଙ୍କା ବଢ଼ାଲେ ସରକାର। ଆଉର୍ ଦେଶେ ପାଲିତ ହେଉଛେ ଶିଖ୍ ଧର୍ମଗୁରୁ ଗୁରୁ ନାନକଙ୍କର ଜୟନ୍ତୀ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।